ଜୁହାର, ଆମେ ହଉଛୁଁ ସମ୍ବଲପୁରିଆ ୟୁଥ୍ ଆସୋସିଏସନ। ଆଉ ମୋର୍ ନାଁ ହଉଛେ ଦିନେଶ ଖରାଲି, ଆଉ ମୁଇଁ ହଉଛେ ସମ୍ବଲପୁରିଆ ୟୁଥ୍ ଆସୋସିଏସନର ପ୍ରେସିଡେଣ୍ଟ। ଆଉ ଆମର୍ ଇ ଅନୁଷ୍ଠାନ ଦୀର୍ଘ 3 ବର୍ଷ ଧରିକରି ଆମର୍ ଅଞ୍ଚଳ, ଭାଷା, କଲା, ସାହିତ୍ୟର ପ୍ରଚାର ପ୍ରସାରରେ ଜୁଡ଼ିତ ହେଇଛେ। ଆଉ ଆଜିକା ମାଧ୍ୟ ଆମେ ଆମର୍ ଅଞ୍ଚଳର ଇତିହାସ ତଥା ଆମର୍ ଅଞ୍ଚଳରେ ଘଟୁଥିବାର ବାର୍ଷିକ ଭିନ୍ ଭିନ୍ କ୍ଷେତ୍ରରେ ଯେନ୍ ଉପଲବ୍ଧି ଗୁଡ଼ା ଅଛେ, ତାଙ୍କେ ପ୍ରଚାର ପ୍ରସାର କରବାର୍ ଲାଗିର୍ ବୋଲି ଇନେ ଠୋଲ୍ ହେଇଛୁଁ। ଆର୍ ଆପଣଙ୍କର ମାଧ୍ୟମରେ ଆମେ ଗୁଟେ ଖୁସିର ଖବରଟେ ଆମର୍ ଝାରସୁଗୁଡ଼ାବାସୀଙ୍କୁ ଦେବାର୍ ଲାଗି ଆସିଛୁ। ଏଥିରେ ଆଉ ବି ଭିନ୍ ଭିନ୍ ଅନୁଷ୍ଠାନ ମାନେ ଜୁଡ଼ିତ ଅଛନ୍, ଯେନ୍ତା କି ଆମର୍ ଝାରସୁଗୁଡ଼ା ସିନେ ଆର୍ଟିଷ୍ଟ ଆସୋସିଏସନ ଯେନ୍ଟା ଅଛେ, ସେ ବି ଆମର୍ ସାଙ୍ଗେ ଜୁଡ଼ିତ ଅଛନ୍, ତାଙ୍କର ବି କୋଲାବରେସନ ଅଛେ। ତାର୍ ସାଙ୍ଗେ ସାଙ୍ଗେ ଗୁଟେ ରିନୋନ୍ଡ ଥିଏଟର ଅଛେ, ଆପଣ ମାନେ ଜାନୁଥିବେ, ମିରର ଥିଏଟର କହିକରି, ତ ସେ ଅନୁଷ୍ଠାନ ବି ଆମର୍ ସାଙ୍ଗେ ଜୁଡ଼ିତ ଅଛେ। ପ୍ରୋଗ୍ରାମଟା ଆଜ୍ଞା ଆମେ ଝାରସୁଗୁଡ଼ାରେ କରମୁ। ଏଇଟା ସାର୍ ବର୍ତ୍ତମାନ ଆମେ କିଛି ମାନେ ପ୍ରୋଗ୍ରାମର ନା ଏଷ୍ଟିମେସନ ରେଡି କରିଛୁଁ, ଆମେ ବ୍ରିଫଲି ଏଇଟା ଏବେ କହି ନି ପାରୁ ଆମେ କେତେ ବଡ଼ ଆୟୋଜନଟେ କରବାର୍ ଲାଗି ଯାଉଛୁଁ। ତ ଆମେ ଦେଖମା ଯେନ୍ତା ସରକମଷ୍ଟାନ୍ସେସ୍ ହେବା, ଆମେ ଗୁଟେ ଛୋଟିଆ ପ୍ରୟାସଟେ କରୁଛୁଁ ଆମର୍ ଜିଲ୍ଲା ଲାଗି। ଆଉ ସେ ହିସାବରେ ବହୁତ ଗୁଡ଼ା ଲୋକଙ୍କର ହାତ ବି ଆସବା, ବହୁତ ଗୁଡ଼ା ଲୋକମାନେ ଆମର୍ ସାଙ୍ଗେ ଜୁଡ଼ବେ କହି ଆମର୍ ଆଶା ଅଛେ। ଆଉ ସେଟା ଦେଖିକରି ହିଁ ଆଗକର ଆମେ ବତେଇ ପାରମା ସାର୍। ଆଜ୍ଞା ଦେଖୁନ୍, ଆମର୍ ଝାରସୁଗୁଡ଼ା ଜିଲ୍ଲା ହଉଛେ ସବୁନୁ କନିଷ୍ଠ ଜିଲ୍ଲା। ଆଉ ଝାରସୁଗୁଡ଼ା ସମ୍ବଲପୁରର ପାର୍ଟ ଥିଲା, ଆମେ ସମସ୍ତେ ଜାନିଛେ। ଝାରସୁଗୁଡ଼ା ଜିଲ୍ଲାକେ ସ୍ୱତନ୍ତ୍ର ଜିଲ୍ଲାର ମାନ୍ୟତା ଦେବାର ପଛଦି ବହୁତ ଗୁଡ଼ା ଲୋକଙ୍କର ହାତ ଥିଲା। ଆର୍ ସେ ସପନଟା ସବୁନୁ ପହଲା ଯେନ୍ ମନୁଷ ଦେଖିଥିଲେ, ସେ ହଉଛନ୍ ଶ୍ରୀ କିଶୋର କୁମାର ମହାନ୍ତି, ସେଟା ଆମେ ସମସ୍ତେ ଜାନିଛୁଁ। ତେଣୁକରି ଆମର ଯେନ୍ ଅନୁଷ୍ଠାନ ଅଛେ, ସେ ଇଟା ବିଚାର କରଲେ କି ତାଙ୍କର ହିଁ ଜନ୍ମଦିନରେ ଯଦି ଆମେ ଏ ଜିନିଷକେ ମୂଲ କରତା, ତ ବହୁତ ବଢ଼ିଆ ହେତା। ଆମର ଜିଲ୍ଲାର ଯେହେତୁ ସେ ବିଶ୍ୱକର୍ମା ବୋଇଲେ ଚଲେ, ତ ଆମେ ତାଙ୍କର ଲାଗି ଇ ଦିନଟାକେ ବାଛଲୁ କି ଇ ଦିନଟା ଆମେ ଏଟା ମୂଲ କରମୁ। ଆମର ଝାରସୁଗୁଡ଼ା ଜିଲ୍ଲା ପ୍ରତି ଏନକରେଜମେଣ୍ଟ, ଇନ୍ସପାୟାର ଆଉ ସେଲିବ୍ରେଟ, ଇଟା ହଉଛେ ଆମର ଟ୍ୟାଗଲାଇନ। ଏନକରେଜ ଆମେ ଭିନ୍ ଭିନ୍ କ୍ଷେତ୍ରରେ, ଏକାଡେମିକ୍ସ ହଉ, ସ୍ପୋର୍ଟସ ହଉ, ସବୁ ଗୁଡ଼ା ଜାଗାରେ ଆଜିର ଡେଟ୍ରେ ଝାରସୁଗୁଡ଼ା ଜିଲ୍ଲାର ଛୁଆମାନେ ବହୁତ ବଢ଼ିଆ କରୁଛନ୍, କିନ୍ତୁ ସେମାନେ ନିଜର ସ୍କୁଲ କଲେଜ ତକ୍ ହିଁ ସୀମିତ ରହି ପାରୁଛନ୍। ସେମାନଙ୍କୁ ମଚାନ ଦେବାର, ତାର ସାଙ୍ଗେ ସାଙ୍ଗେ ସେ କ୍ଷେତ୍ରରେ ଯେନ୍ମାନେ ବହୁତ ବଢ଼ିଆ କରି ଆସିଛନ୍, ସେମାନଙ୍କୁ ଡାକିକରି ତାଙ୍କର ସମ୍ମାନିତ କରବାର, ଆଉ ସେମାନେ ଯେନ୍ତା ଆମର ଯେନ୍ ଯୁବପିଢ଼ି ଅଛନ୍, ସେମାନଙ୍କୁ ଇନ୍ସପାୟାର କରବେ। ଆଉ ତାର ପରେ ଆମର ଜିଲ୍ଲାର ଯେନ୍ ବାର୍ଷିକ ଆଚିଭମେଣ୍ଟ ଗୁଡ଼ା ହେଇଛେ ଭିନ୍ ଭିନ୍ କ୍ଷେତ୍ରରେ, ତାହାକେ ସେଲିବ୍ରେଟ କରବାର ଆମର ବିଚାର ଅଛେ। ଦେଖୁନ୍ ଆଜ୍ଞା, ଯେନ୍ ଆମର ଫାଉଣ୍ଡେସନ ଡେଟା ଯେନ୍ ସେଲିବ୍ରେଟ କରା ହଉଛେ, ସେଟା ଫାଉଣ୍ଡେସନ ଡେ ସାର୍। ସେଟା ଗୁଟେ ପର୍ଟିକୁଲାର ଡେଟ୍ରେ ଆମେ ସେଲିବ୍ରେଟ କରତେ ଆସୁଛୁଁ। But there is a huge difference between foundation day and annual day. ଆମର କନସେପ୍ଟ ସେ ଜିନିଷ ନୁ ନେଇକରି ବହୁତ ଅଲଗା ହେ। ଆଉ ଯେନ୍ ଆପଣ ଯେନ୍ କହୁଛନ୍ ଗୁଟେ ବଡ଼ ମାନେ ଇଭେଣ୍ଟ ହେସି, ଅବଭିୟସଲି ସେଟା ଆମର ଜିଲ୍ଲା ଲାଗି ଗୁଟେ ବହୁତ ଗର୍ବର କଥା ହେ କି ଏତେ ବଡ଼ ଜିନିଷ ହଉଛେ। ଆମେ ବି ତାଙ୍କର୍ ନୁ ଇନ୍ସପାୟାର ହେଇକରି ହିଁ ଜିନିଷ ମାନେ କରବାର୍ ଲାଗି ଇଟା ଚେଷ୍ଟା କରୁଛୁଁ। ଆଉ ଜରୁରତ ଯେତେବେଲେ ତ ଗୁଟେ ଜିନିଷ ନେଇ ଥିସି, ସେ ଜିନିଷର ଜରୁରତ ଅଛେ କି ନି ଆମେ କେବେ ଜାନି ନି ପାରୁ ଆଜ୍ଞା। ଆମେ ଆଜି ଇ ଜିନିଷକେ ମୂଲ କରବାର ଗୁଟେ ଛୋଟିଆ ପ୍ରୟାସ କରୁଛୁଁ। ଆମର ଅନୁଷ୍ଠାନ ବି ଗୁଟେ ଛୋଟ ଅନୁଷ୍ଠାନ ହେ। ଆଉ ଦେଖୁ, ଯଦି ସବୁ ଜିନିଷ ସବୁ ଆପଣମାନଙ୍କର ଆଶୀର୍ବାଦ ରହେଲା, ଯଦି ଲୋକମାନଙ୍କର ଭଲ ପାଇବାର ରହେଲା, ତ ନିଶ୍ଚୟ ଏଇ ଯେନ୍ ଲିଗେସିଟା ଷ୍ଟାର୍ଟ ହେବା, ହୁଏତ ଆମେ ମୂଲ କରୁଛୁ, ଆଗକେ ଅଲଗା ମାନେ ଏଇ ଜିନିଷକେ ନେଇକରି ଆଗକେ ଯିବେ ବୋଲି ଆମର ଆଶା ଅଛେ। ଆଉର୍ ଆମେ କ୍ଲିୟର ଇଣ୍ଟେନସନ ରଖିଛୁଁ, ସାଫ ମନ ଥି ଏଇ ଜିନିଷଟା କରୁଛୁଁ, ତାକି ଆମର ଯୁବପିଢ଼ି ମାନେ ଯେନ୍ ଅଛନ୍, ସେମାନେ ଝାରସୁଗୁଡ଼ାର ଇତିହାସକେ ସବୁନୁ ପହଲା ଜାନୁନ୍। ତ ଆମର ଯେନ୍ ଝାରସୁଗୁଡ଼ା ଦିନ ସେଲିବ୍ରେଟ କରବାର ପଛଦି ରିଜନ ଖାଲି ମାନେ ଉତ୍ସବ ହିସାବରେ ଆମେ ଖାଲି ନାଚ ଗାନା କରବାର ଉଦ୍ୟମଟେ ଆମେ ଜିନିଷଟା ନାଇଁ କରବାର। ଆମର ଯେନ୍ ସ୍କୁଲ କଲେଜେସରେ ଯେନ୍ ଛୁଆମାନେ ଭଲ୍ ଭଲ୍ ମାର୍କ ଆନିଛନ୍, ଏକାଡେମୀରେ କେତେ ବଢ଼ିଆ କରିଛନ୍, ତାର ସାଙ୍ଗେ ସାଙ୍ଗେ ବହୁତ ଗୁଡ଼ା ଆମର ଜିଲ୍ଲାରୁ ବହୁତ ଶହୀଦ ବି ହେଇଛନ୍, ତାଙ୍କର ଘର ଲୋକକୁ ଡାକିକରି ଇନ ସମ୍ମାନିତ କରବାର। ତାର ପରେ ପରେ ଯେନ୍ ଆମର ଝାରସୁଗୁଡ଼ାରେ କଳାକାର ଅଛନ୍, ଯେନ୍ ଝାରସୁଗୁଡ଼ା ମାଟିରେ ଯେନ୍ କଳାକାର ଅଛନ୍, ତାଙ୍କୁ ଡାକିକରି ମଚାନରେ ସମ୍ମାନିତ କରବାର। ଆଉ ତାର ସାଙ୍ଗେ ସାଙ୍ଗେ ଆମେ ଆମର ଯେନ୍ ଝାରସୁଗୁଡ଼ା ଜିଲ୍ଲାର ପାଖର ପାଖର ଯେନ୍ ଜିଲ୍ଲା ଅଛେ, ସେମାନଙ୍କୁ ଡାକିକରି ଆମେ ଆମର ମଚାନକେ ସେ ତୁଲକାମୁ ବୋଲି ଆମର ଆଶା ଅଛେ। ଆମେ ଏନ୍ତା ନି ଭାବି କି ଅଦର ଷ୍ଟେଟରେ ହଉ କି ଆମର ବହୁତ ବଡ଼ ପ୍ରୋଗ୍ରାମ, ଆମେ କାହାର ସାଙ୍ଗେ ଇଏ କରବାର ନି। ଆଉର୍ ଆମର ଯେନ୍ କନସେପ୍ଟ ଅଛେ, ଏଟା ଫ୍ରେଶ ଆଉ ଡିଫରେଣ୍ଟ କନସେପ୍ଟ। ସାର୍, ସେ ସବୁ ଜିନିଷ ଏବେ ବର୍ତ୍ତମାନ ଆମର କିଛି ଡିସାଇଡ୍ ନାଇନ। ମୁଇଁ ଯେହେତୁ ଆପଣଙ୍କୁ ଆଉ ଥରେ ବି କହି ଦଉଛେଁ, ଏଟା ଗୋଟେ ଛୋଟିଆ ଆମେ ପ୍ରୟାସ କରବାର ଲାଗି ବାହାରିଛୁ। ଆଉ ଯେତେବେଲେ ଲୋକଙ୍କର ମାନେ ଆଶୀର୍ବାଦ ଆମର ସାଙ୍ଗେ ଆସତେ ଯିବା, ହାତ ମାନେ ଜୁଡ଼ତେ ଯିବା, ତ ସେ ହିସାବରେ ହିଁ ଆମେ କହିପାରମୁ କି ଏଇଟା ଦିନେ ହେବା, ବେଲେ ହେବା, 2 ଦିନ ହେବା, ଯେନ୍ଟା ବି ହେବା। ଆମର ଅନୁଷ୍ଠାନଟା ବି ବେଶୀ ପୁରୁଣା ନୁହେଁ, ନୂଆ ଅନୁଷ୍ଠାନ ହେ, ଛୋଟ ଛୋଟ ଆମେ ସମସ୍ତେ ୟଙ୍ଗଷ୍ଟର୍ସ ମାନେ ହଉ, ଆଉ ଶିଖୁଛୁ ଧୀରେ ଧୀରେ ସାର୍। ଆଉ ମୁଇଁ ଆଉ ଗୋଟେ କଥା କହବାର୍ ଲାଗି ବି ଚାହିଁମି, ଯାହାଙ୍କୁ ଲାଗୁଛି କି କୌଣସି ଜିନିଷ ଆମେ ଯଦି ଭୁଲି ଯାଉଛୁଁ, ଆଉ ଯଦି କୌଣସି ଆମର ଗୁରୁଜନ ମାନେ ଦେଖୁଛନ୍ କି ଭାଇ ମାନେ ଦେଖୁଛନ୍, ଯେନ୍ ମାନଙ୍କର ପାଖେ କିଛି ଆଇଡିଆସ୍ ଥିବା, ଦେନ୍ ସେମାନଙ୍କୁ ଆମେ ହୃଦୟ ସାଙ୍ଗେ ପୁରା ମାନେ ସ୍ୱାଗତ କରୁଛୁ, ସେ ଆସିକରି ଆମକୁ ଗାଇଡ୍ କରୁନ୍। ଆଉ ଏଇ ଯେନ୍ ଝାରସୁଗୁଡ଼ା ଜିଲ୍ଲାର ପ୍ରୋଗ୍ରାମ ଏ, ଏଟା ପ୍ରତ୍ୟେକ ଝାରସୁଗୁଡ଼ା ବାସୀଙ୍କର ପ୍ରୋଗ୍ରାମ ଏ। ତ ଆମର ଏକଲାର ପ୍ରୋଗ୍ରାମ ନୁହେଁ, ଆପଣଙ୍କର ପ୍ରୋଗ୍ରାମ ଭାବୁନ୍ ଆର୍ ଆମର ସାଙ୍ଗେ ଜୁଡୁନ୍। ଭେନ୍ୟୁ ଝାରସୁଗୁଡ଼ାରେ ହିଁ ରହେବା ସାର୍, ଯେନ୍ ଜାଗା ବି ରହେବା ଝାରସୁଗୁଡ଼ାରେ ରହେବା, ଆଉ ସେଟା ଆମେ ଜଲ୍ଦି ବତାମୁ।